ମର୍ଣ୍ଣିଂ। ଆଉ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍‌କେ। ତ ଫ୍ରେଣ୍ଡ, ମୁଇଁ ଗାଧି ପାଧିକିନା ରେଡ଼ି ହେଇଗଲିନ। ଆଜି ହଉଛେ ଅନନ୍ତ ବ୍ରତ, ଆଉ ଆମେ ଅନନ୍ତ ବ୍ରତ କେନ୍ତା କରି କରସୁଁ, ଆଉ ପୂଜା କେନ୍ତା କରି କରାହେବା, ଆଉ କାଣା କାଣା ବନା ହେବା ଆଜି ଘରେ, ଆପଣମାନେ ଭିଡ଼ିଓକେ ଲାଷ୍ଟ ଯାଏ ଦେଖୁନ୍। ଦେଖୁନ୍, ଏଟା ମୁଇଁ ପୂଜା ଥାଲି ରେଡ଼ି କରିଦେଇଥିଲିନ, ଫେର୍ ବି ଲେଟ୍ ହେଇଯାଇଥିଲାନ ବୋଲେ ନିନିର୍ ବାପା ବହୁତ ରିସ୍ମି ହେଇଯାଉଥିଲେନ। କେଡ଼େ ସୁନ୍ଦର ହିସାବେ କେନ୍ତା ସଜା ହେଇଛେ ଦେଖୁନ୍। ଫୁଲ ବି 14 ରକମର ଲାଗ୍ସି, ଦୁବ 14ଟା ଲାଗ୍ସି, ସବୁ 14 ରକମରେ ପୂଜା ପାଠ ହେସି ଏଟା। ଯେନ୍‌ମାନେ ଉପାସ କରୁଥିବେ ତ ଜାନିଥିବେ। ତ ଦେଖୁନ୍, ଏମାନଙ୍କୁ ପୂଜା କରବାର୍ ଲାଗି ବଟେଇ ଦେଇ ସାରଲା ପରେ ମୁଇଁ ଏଟା ପିଠା ମଡ଼ା ସବୁ କରୁଥିଲି। ଦେଖୁନ୍, ମଡ଼ା ପିଠା 14 ରକମର ସବୁ ପ୍ରକାର ବନା ହେଇଥିସି। ମୁଇଁ ସବୁକେ ଦେଖେଇ ନାଇଁ ପାରି, ବେଶୀ ଲେଟ୍ ହେଇଯାଇଥିଲାନ ବୋଲେ ମତେ ଜଲ୍ଦି ଜଲ୍ଦି କରବାର୍ ଥିଲା। ତ ଏଇଟା ଦେଖୁନ୍, ଫାଇନାଲି ଆମର୍ ସବୁ 14 ରକମର ରେଡ଼ି ହେଇଯାଇଥିଲାନ। ଆଉ ଏଇଟା ନାନୀ ବାଢ଼ି 14 ପ୍ରକାରର ସବୁ ଜିନିଷ୍ ବନା ହେଇଛେ, ସବୁ ରଖିତେଲ୍ ଯାଉଛନ୍। ପୁରୀ ବନା ହେଇଛେ, ମଡ଼ା ପିଠା ସବୁ ପ୍ରକାର ବନା ହେଇଛେ, କଚଡ଼ି, ଆମ କୁଚି ପିଠା। ଦେଖୁନ୍, ଇଟା ଦେଖୁନ୍, 14 ରକମର ରେଡ଼ି ହେଇଗଲା ପୁରା ସବୁ। ତ ଇଟା ଦେଖୁନ୍, ଆମେ ରାତି ଇଟା ପ୍ରୋଗ୍ରାମ୍ ଦେଖବାର୍ ଲାଗି ପଲେଇ ଯାଇଥିଲୁନ, ଆଉ ମୁଇଁ ଭିଡ଼ିଓକେ ହେତେବେଲେ କଣ୍ଟିନ୍ୟୁ କରି ନାଇଁ ପାରଲି, ଯେନ୍ଟା କି ଲେଟ୍ ହେଇଗଲା ସବୁଟା ସାରଲା ବେଲେ। ଇଟା ଦେଖୁନ୍, ସାନ ବଡ଼ ଆସିଥିଲେ, ପ୍ରୋଗ୍ରାମ୍ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ମୁଇଁ ଇନୁ ଟିକେ ଭିଡ଼ିଓକେ ପକେଇ ଦଉଛେଁ, ଆପଣମାନେ ଫୁଲ୍ ଭିଡ଼ିଓ ମୋର୍ ଆଉ ଗୁଟେ ବ୍ଲଗ୍‌ରେ ପାଇବେ। ବାବୁସାନ? ହଁ, ହଁ। ମାଗବା ପ୍ରେମ। ହଏ, ମାଗି ଯାଚି ନି ଖାଇଲେ ହେବା କେଁ? ତ କାଲିକା ବହୁତ ଲେଟ୍ ହେଇଯାଇଥିଲାନ ବେଲେ ମୁଇଁ ଭିଡ଼ିଓକେ ଆଉ କଣ୍ଟିନ୍ୟୁ କରି ନାଇଁ ପାରଲିନ। ତ ଆଜିର୍ ବ୍ଲଗ୍ ହେତେ ରଖୁଛେଁ, ମୁଇଁ ବେଶୀ ଲମ୍ବା ନାଇଁ କରେ। ଆଉ ବାକି ଯାହା ବି ପ୍ରୋଗ୍ରାମର ମୁଇଁ ସୁଟ୍ କରିଥିଲି, ସବୁ ଭିଡ଼ିଓ ମୁଇଁ ଗୁଟେ ଗୁଟେ କରି ଆପଣମାନଙ୍କର ପାଖକେ ଦେମି। ଆଉ ଯଦି ଭଲ୍ ଲାଗ୍ବା ବେଲେ ମୋର୍ ଭିଡ଼ିଓକେ like, share, comment and subscribe କରବାକେ ନାଇଁ ଭୁଲବେ। ତ bye bye friend, thank you.